ଏ, ତୋର ବୋହୁ କାହିଁ ଗଲା ରେ? ଘରେ ନି ଦିଶବାର୍ ଯେ, କେନ୍‌କେ ଗଲା? ଇଟା ଅଧା ଘଣ୍ଟା ହେଲା। ମୋର୍ ବୋହୁ ବଜାରକେ ଯାଇଛନ୍। ହେନ୍ତା କେଁ? ତୋର ବୋହୁକେ ଛନେ ନି ଦେଖଲେ ମୋର୍ ଆଁଖ୍ ଅନ୍ଧାର୍ ହେଇଯାଉଛି, ମୋର୍ ଆଁଖ୍ ଅନ୍ଧାର୍ ଲାଗିଯାଉଛେ ବୁଆ। କାହିଁ ଗଲା ଯେ ତୋର ବୋହୁ? କହେଲି କେଁ ଯେ ହାଟ୍‌କେ ଯାଇଛନ୍ ବୋଲି, ନି ଶୁଣଲୁ? ଶୁଣଲି। ଆଗୋ ବାପା, ମୋର୍ ମା ମତେ ବି କହି କରି ଯାଇଛନ୍, ମୋର୍ ଲାଗି ପରେ ହାଟୁ ନଲି ଆନି କରି ଆଇବେ। ନଲି ଆର୍ ମିକ୍ସଚର ବି। ନଲି ଆନିଦେବେ। କଥାଟେ କହେମି ବୋଲୁଥିଲି। ଇ ତୁନ୍ ଶାଗ୍ ବଜାରକେ ଯାଇଥିଲି ଯେ, ପରାର୍ ମେହେଜି ଗୁଟେକର୍ ସାଙ୍ଗେ ତୁନ୍ ଶାଗ୍ ଘିନୁଥିଲୁ। ଆର୍ ସେନେ ମତେ ପାର୍‌ଟେ ଲାଗଲା ବଲଛ। ବଏଲେ ମୁଇଁ ପାର୍ ଦେଲି ଛାଡ଼ି। ତାର୍ ପରେ ତ ସେ ତୁନ୍ ଶାଗ୍ ବାଲା ମୋର୍ ଗିଜ୍ ଦେଖିଆ ବାଡ଼ିରେ ପିଟଲା। ତାର୍ ପରେ ମୁଇଁ ଆର୍ ଛାଡ଼ଥିଁ ନ? ଶଲା ରପଟ୍ ଖିଆର୍ ମୁଡ଼ର୍ ବାଲ୍ ଧରିକରି ଏନ୍ତା ହିସାବେ ଘିଚଲି ଆର୍ ପୁତକିଲି ଯେ ବଜାରର୍ ସବୁ ଲୋକ୍ ଠିଆ। ଶଲାକେ ଏନ୍ତା ପିଟା ପିଟଲି ଯେ ରପଟ୍ ଖିଆକେ ଲେଡିଜ୍ ମାନକର୍ ଗିଜ୍ ଦେଖିଆ ପରେ ପିଟସନ୍। ଗେସ୍ ହେଟା, ପାରର୍ କଥା କିଏ ଜାନିଛି? କେତେବେଲେ କେନ୍ଠାନେ ବାହାରବା ଯେ। ବାହାରି ଗଲା ଗୁଟେ, ଦୁଇ ଦିନ ନି ହଗିଥାଇ। ବଏଲେ ବାହାରି ଗଲା। ମୁଇଁ କାଁ କରମି କହ? ଭଲ୍ କଲୁ, ବାଲ୍‌କେ ପୁତକି ପୁତକା କରି ହଲେଇ ଦେଲୁ ସେ ମୁନୁଷ୍‌କେ ବଏଲେ। ଆରେ, ଲେଡିଜ୍ ମାନକର୍ ସାଙ୍ଗେ ହେନ୍ତା ଖରାପ୍ ବ୍ୟବହାର୍ ବିଲକୁଲ ଠିକ୍ ନାଇଁସେ, ବିଲକୁଲ ଠିକ୍ ନାଇଁସେ। ଭଲ୍ କଲୁ ପାନେ ଦେଲୁ ଯେ। ମୋର୍ ଲବଙ୍ଗ, ମୋର୍ ମେନକା ଅପ୍ସରୀ।